Hello guys, welcome back to my new vlog. ଆପଣ ସମସ୍ତଙ୍କୁ ନମସ୍କାର, ଜୟ ଶ୍ରୀ ରାମ। ତ ଗାଇସ୍, ଆପଣମାନେ ମୋର ବାକି ଭିଡ଼ିଓରେ ଦେଖିଥିବେ କି ଜଙ୍ଗଲ ଭିତରେ ଘର ଗୁଡ଼ାକ ଅଛେ ଆଉ 5-5, 3-3 କୋଟିର ଗାଡ଼ି ଗୁଡ଼ାକ ମୁଇଁ ଆପଣମାନକେ ଦେଖେଇଛେଁ। ବାକି ମୁଇଁ ରହେସିଁ ଜଙ୍ଗଲରେ। ଆଉ ଆଜ୍ ମୁଇଁ ଆସିଛେଁ ବାହାରକେ ବୁଲି କାଞ୍ଜେ। ତ ଏଇଟା ହଉଛେ ଟାଉନ୍। ତ ଆଜି ମୁଇଁ ଆପଣମାନକେ ଦେଖାବି ଟିକେ ଟାଉନ୍ର ଭ୍ୟୁ। ତ ଗାଇସ୍, ଦେଖୁନ୍, ଦୁବାଇରେ ତ ସମସ୍ତେ ଜାଣିଛନ୍ କି ଦୁନିଆର ସବୁନୁ ଉଁଚା ଉଁଚା ବିଲ୍ଡିଂ ଗୁଡ଼ାକ ଅଛେ ଦୁବାଇରେ। ତ ଆଜି ମୁଇଁ ଆପଣମାନକେ କିଛି ବିଲ୍ଡିଂ ଦେଖାବି ଇନର୍ ଆଉ କିଛି ଘର ଗୁଡ଼ାକ ଦେଖାବି। ତ ଗାଇସ୍, ଇଟା ଯେନ୍ ଆପଣ ଦେଖୁଛନ୍, ଇଟା ବି ଗୁଟେ ଜାଗା ହେ ଦୁବାଇର, ଯେନ୍ଟା କି ଶେଖ୍ ଜାୟଦ ରୋଡ କୁହାଯିସି। ଆଉ ଇ ଜାଗାର ନାଁ ହଉଛେ DMCC, ୟାନି କି JLT, JLT DMCC। ତ ଲେଫ୍ଟ ସାଇଡ଼୍ରେ ଯେନ୍ ଆପଣ ବ୍ରିଜ୍ ଗୁଟେ ଦେଖୁଛନ୍, ଇଟା ହଉଛେ ମେଟ୍ରୋ ଷ୍ଟେସନ୍। ଆଉ ଇ ବ୍ରିଜ୍ରେ ମେଟ୍ରୋ ଚଲସି। ଆଉ ଇ ଢାପନି ଲେଖେ ଦେଖାଯାଉଛେ, ଲେକିନ୍ ଭିତରକେ ଯିବେ ବେଲେ ଇ ମେଟ୍ରୋ ଷ୍ଟେସନ୍ ତ ବହୁତ ବଡ଼ ଅଛେ। ତ ଗାଇସ୍, ଏଖେନ୍ ଗୁଟେ ଆପଣମାନକେ ଗୁଟେ ବିଲ୍ଡିଂଟେ ଦେଖାଯିବା। ଚଲୁନ୍ ଦେଖମା। ତ ଗାଇସ୍, ଇ ବିଲ୍ଡିଂଟା ହଉଛେ ସବୁନୁ ଏକ୍ସପେନ୍ସିଭ୍ ବିଲ୍ଡିଂ DMCC। ଇଟାର ନାଁ ହଉଛେ ଅଲମାସ ଟାୱାର। ସବୁ ଅଫିସ୍ ଗୁଡ଼ାକ ଇ ବିଲ୍ଡିଂରେ ଅଛେ ପ୍ରାୟ। ଆଉ ଇ ବିଲ୍ଡିଂର ସେପ୍ ହଉଛେ ପଦ୍ମ ଫୁଲର ସେପ୍ରେ ବନା ହେଇଛେ। ଇଟା ଆପଣ ଦେଖୁଥିବେ, କାଞ୍ଚର ଏତେ ସୁନ୍ଦର ବିଲ୍ଡିଂ ବନା ହେଇଛେ। ସବୁନୁ ଏକ୍ସପେନ୍ସିଭ୍ ବିଲ୍ଡିଂ ଇନେ ଅଛେ, ମାନେ DMCCରେ। ତ ଗାଇସ୍, ଆପଣ ଦେଖିପାରୁଥିବେ ଚାରିଆଡ଼େ କେତେ ବଡ଼ ବଡ଼ ବିଲ୍ଡିଂ ଗୁଡ଼ାକ ଅଛେ। ଗାଇସ୍, ଇଟା ତ କିଛି ନୁହେଁ, ଏତାନୁ ବି ବଢ଼ିଆ। ତ ଇଟା ସବୁନୁ ମୋର ଫେଭରେଟ୍ ଆଏ ଗାଇସ୍। ଇଟା କାଏଁଯେ କି ପାଏନ୍ ଉପରେ ଇ ସବୁ ଘର ଗୁଡ଼ାକ ବନା ହେଇଛେ, ବିଲ୍ଡିଂ ଗୁଡ଼ାକ। ଆଉ ଇ ଜାଗାର ନାଁ ହଉଛେ ପାମ୍ ଜୁମେରା। ଆଉ ଇ ପାମ୍ ଜୁମେରାର ଭ୍ୟୁ ସିର୍ଫ ଦୁବାଇ ମରିନା ବିଲ୍ଡିଂନୁ ହିଁ ଦେଖାଯିସି। ଯେତେବେଲେ ଆପଣମାନେ ଦୁବାଇ ମରିନା ଆସବେ ବେଲେ ସେ ବିଲ୍ଡିଂରୁ ଆପଣମାନକେ ଇ ଜାଗାର ଭ୍ୟୁଟା ଦେଖାଯିବା, ପାମ୍ ଜୁମେରା। ତ ଗାଇସ୍, ଆପଣ ଇନେ ଦେଖୁଥିବେ, ଇଟା ଟ୍ରେନ୍ ଭଲିଆ ଦେଖାଯାଉଛେ, ଲେକିନ୍ ଇଟା ଟ୍ରେନ୍ ନୁହେଁ କି ମେଟ୍ରୋ ବି ନୁହେଁ। ଇତାର ନାଁ ହଉଛେ ଟ୍ରାମ୍, TRAM, tram. ଇ ଖାଲି ତଲେ ଚଲସି। ତ ଗାଇସ୍, ଆପଣମାନେ ଦେଖୁଛନ୍ ଇନ ମାନେ ଦୁବାଇ କେନ୍ତା, ଦୁନିଆର ସବୁନୁ ବେଷ୍ଟ ବିଲ୍ଡିଂ ଦୁବାଇନେ ହିଁ ଅଛେ। ତ ଗାଇସ୍, ଇଟା ବି ଆପଣ ଦେଖୁଥିବେ, ପାଏନ୍ ଉପରେ ଘର ଗୁଡ଼ାକ ବନା ହେଇଛେ, କେତେ ଉଁଚା ଉଁଚା ବିଲ୍ଡିଂ ଗୁଡ଼ାକ। ଗାଇସ୍, ଇ ବିଲ୍ଡିଂ ଗୁଡ଼ାକ ବି କମ୍ ସେ କମ୍ 80 ଫ୍ଲୋର୍, 60 ଫ୍ଲୋର୍, 70 ଫ୍ଲୋର୍ ଅଛେ। ଆଉ ଇନେ ବୋଟ୍ ମାନେ ବି ଚଲୁଛେ, ଆପଣ ଦେଖୁଥିବେ। ପାଏନ୍ ଉପରେ ଘର ବନାବାର ମାନେ କେତେ ବଡ଼ କଥା। ଦେଖୁନ୍, କେନ୍ ଇଞ୍ଜିନିୟର ବନେଇଛେ, ଭଗବାନ, ସଲ୍ୟୁଟ୍ ହେ ଭାଇ। ଦେଖୁନ୍, ଇମାନେ ସମସ୍ତେ ୱାକିଂ କରୁଛନ୍, ଏନ୍ଜୟ କରୁଛନ୍ ମସ୍ତ। ଗାଇସ୍, ଆପଣମାନକେ ମୋର୍ ଭିଡ଼ିଓ କେନ୍ତା ଲାଗଲା? ଏତେ ଉଁଚା ଉଁଚା ବିଲ୍ଡିଂ ଦେଖିକି ତ ଆପଣମାନକେ କେନ୍ତା ଲାଗଲା? ମୋର୍ ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ କମେଣ୍ଟ କରବେ, ଭିଡ଼ିଓକେ ଲାଇକ୍ କରବେ, ସେୟାର କରବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବେ। ମୁଇଁ ଆପଣମାନକେ ଦେଖାବି ନୂଆ ଭିଡ଼ିଓ, ତ ନେକ୍ସଟ ଭିଡ଼ିଓରେ ଭେଟ୍ମା।